ଆଜ୍ଞା ଜୁହାର, ମୁଇଁ ଭରଦ୍ୱାଜ ବିଶ୍ୱାଲ, ମଇଲାସାରୀ। ଆଜ୍ ଲକଡାଉନ ଭିତରେ ଫେର୍ ଗୁଟେ ମୁଇଁ କବିତା ଲେଖିକରି ଆନିଛେଁ, ଶୁନବେ, ମତାମତ ଦେବେ, କେନ୍ତା ଲାଗଲା ଜଣାବେ। ତାହେଲେ ଶୁନୁନ୍। କମେଇ କମେଇ ହେଲେ କେତେ କମାବୁ, ସମିଆ ହେଲାନ ଯେନ୍ତା। କମେଇ କମେଇ ହେଲେ କେତେ କମାବୁ, ସମିଆ ହେଲାନ ଯେନ୍ତା, ପାଞ୍ଚ ପ୍ରାଣୀ କୁଟୁମ୍ କେନ୍ଥେ ଚଲବେ ଯେ ମୁଡ଼କେ ଧରଲାନ ଚିନ୍ତା। ଇଆଡ଼େ ଯେ ଫେର୍ ଲକଡାଉନ ସଟଡାଉନ, ଇଆଡ଼େ ଯେ ଫେର୍ ଲକଡାଉନ ସଟଡାଉନ, ବନ୍ଦ ହେଇଗଲା ରାସ୍ତା, ହାଟ ବଜାର ସବ୍ ମହଙ୍ଗା ହେଇଗଲା, ଦେଖ ଗରିବର ଅବସ୍ଥା। ହାଟ ବଜାର ସବ୍ ମହଙ୍ଗା ହେଇଗଲା, ଦେଖ ଗରିବର ଅବସ୍ଥା। ଅଷାଢ଼ ଯାଇକରି ଶ୍ରାବଣ ଆଇଲା, ପାନ୍ ବୁନ୍ଦେର ଦେଖା ନାଇଁ। ଅଷାଢ଼ ଯାଇକରି ଶ୍ରାବଣ ଆଇଲା, ପାନ୍ ବୁନ୍ଦେର ଦେଖା ନାଇଁ। ନଙ୍ଗଲ ଜୁଏଡ଼ ଧରି ଚଷା ପରଜା ନିରାଶେ ମାରୁଛେ ହାଇ। ବୁଆ ଗୋ ବୁଆ, ଯେନ୍ ଖରା ଯେ ବାଘ ନାଇଁ ଖାଏ ଚରା। ବୁଆ ଗୋ ବୁଆ, ଯେନ୍ ଖରା ଯେ ବାଘ ନାଇଁ ଖାଏ ଚରା। ଶ୍ରାବଣ ମାସ ସରନା ହେଲାନ, ହେଲେ ଆକାଶେ ଉଦୁଛେ ତରା। କରୋନା ମହାମାରୀ ସବୁ ଦେଲା ମାରି, ବନ୍ଦ ହେଲା କବାର ବୁତା। କରୋନା ମହାମାରୀ ସବୁ ଦେଲା ମାରି, ବନ୍ଦ ହେଲା କବାର ବୁତା। ଧନୀ ଲୋକ ଲାଗି କାଁ ଲକଡାଉନ, ଚଷା ପରଜାର ବଢ଼େ ଚିନ୍ତା। ଧନୀ ଲୋକ ଲାଗି କାଁ ଲକଡାଉନ, ଚଷା ପରଜାର ବଢ଼େ ଚିନ୍ତା। କିଛି ଗୁଟେ ହେଲେ କର ହୋ ସରକାର, ଗରିବର ଲାଗି ଟିକେ ରଚେ। କିଛି ଗୁଟେ ହେଲେ କର ହୋ ସରକାର, ଗରିବର ଲାଗି ଟିକେ ରଚେ। ତେଲ୍ ନୁନ୍ ଯେନ୍ ମହଙ୍ଗା ହେଲାନ, ଗରିବ ଆର୍ ନାଇଁ ବଞ୍ଚେ। ବଜାର ଗନି ତୁନ୍ ଶାଗ୍ ଘିନି, ନାଇଁ ପୁରଲା ମୁନା। ବଜାର ଗନି ତୁନ୍ ଶାଗ୍ ଘିନି, ନାଇଁ ପୁରଲା ମୁନା। 500 ଟଙ୍କା କେନ୍ଥେ ସରଲା ଯେ ନାଇଁ ପଡ଼ଲା ଜନା। ପାତଲଘଟା କେଜି 70-80। ପାତଲଘଟା କେଜି 70-80, ମୁଡ଼େ ହାତ ଦେନି ବସି, ଆଲୁ ହୁଇଲ୍ ଦେନି 40 ଟଙ୍କା, ହେଲେ ବାଇଗନ୍ ଥି ଗନି ଫସି। କାଁ ଯେ ବଏଲେ, ଦେଖବାର୍ ଲାଗି ଆଁଖକେ ସୁନ୍ଦର ସବ୍ ବାଇଗନ୍ କିରା ପୁକୁରା, ବେପାରୀ ବଏଲା କେଜି 40 ଟଙ୍କା, ଯେତେ ପାରୁଛୁ ଧର୍ ଯୁଗୁରା। ସବୁନୁ ଶସ୍ତା ହେଇଥିବା ଭାବି ମୁଲାନୀ ରାସଖଡ଼ା ଶାଗ୍। ସବୁନୁ ଶସ୍ତା ହେଇଥିବା ଭାବି ମୁଲାନୀ ରାସଖଡ଼ା ଶାଗ୍, ବେପାରୀ କହେଲା ସାଇଡ୍ ଦୁକାନ ଦେଖ, ଇନୁ ଜଲଦି କରି ଭାଗ୍। କଞ୍ଚା ତୁନ୍ ଶାଗ୍, ପୁଟଲ୍, ଝୁନଗା, ଗୁଆସେମି, ଭେଣ୍ଡି, କୁନ୍ଦୁରୁ। କଞ୍ଚା ତୁନ୍ ଶାଗ୍, ପୁଟଲ୍, ଝୁନଗା, ଗୁଆସେମି, ଭେଣ୍ଡି, କୁନ୍ଦୁରୁ, ଇ ସବୁ ରେଟ୍ ଶୁନିକରି ଭାଇ କେରେ ହେନି ଦୁରୁ। ଲକଡାଉନ ସାଙ୍ଗେ ସଟଡାଉନ ହେଲା, ନାଇଁ ମିଲବାର୍ ତେଲ୍ ନୁନ୍। ଲକଡାଉନ ସାଙ୍ଗେ ସଟଡାଉନ ହେଲା, ନାଇଁ ମିଲବାର୍ ତେଲ୍ ନୁନ୍। ତୁନ୍ ଶାଗ୍ ହେଲା ଏତ୍କି ମହଙ୍ଗା, କେନ୍ତେ ଚଲମା କହୁନ୍? ହେଥିର୍ ଲାଗି ମୁଇଁ ଗୁହାରି କରୁଛେଁ, ସରକାର କିଛି ଗୁଟେ କର। ହେଥିର୍ ଲାଗି ମୁଇଁ ଗୁହାରି କରୁଛେଁ, ସରକାର କିଛି ଗୁଟେ କର। ଗରିବ ଲୋକ୍ ଆମେ ଖଟଲା ଖାଉଛୁଁ, ଆମର୍ ପେଟେ ନାଇଁ ମାର, ଆମର୍ ପେଟେ ନାଇଁ ମାର, ଆମର୍ ପେଟେ ନାଇଁ ମାର। ଆଜ୍ଞା, ଇଟା ଥିଲା ମୋର୍ ଗୁଟେ ତୁନ୍ ଶାଗ୍ ଉପରେ କବିତା। ସତ୍ କଥା ଆଜ୍ଞା, ମୁଇଁ ଯାଇଥିନି ଆମର୍ ପାଖର୍ ବଜାରକେ, ବେଗମୁନା ଧରିକରି ଗନି, 500 ଟଙ୍କା ବି ନେଇଥିନି, ହେଲେ ବେଗମୁନା ଅଧା ବି ନାଇଁ, 500 ଟଙ୍କା କେନ୍ତା ସରିଗଲା ଜାନି ପାରନି। ଯଦି ଏନ୍ତା ହି ଯଦି ରେଟ୍ ହେବା ଇ ଲକଡାଉନ ସଟଡାଉନ ଭିତରେ, ଆମେ କେନ୍ତା କରି ଚଲମା ଟିକେ କହୁନ୍ ଆଜ୍ଞା? ହେଥିର୍ ଲାଗି ମୁଇଁ ସରକାରକେ ଅନୁରୋଧ କରୁଛେଁ, ଇ ଉପରେ ଟିକେ ଧ୍ୟାନ ଦଉନ୍। ଆର୍ କାଣା କହେମି, ଏତ୍କି କହିକି ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ ମା ସମଲେଇ, ଜୟ ମା ସମଲେଇ।